ଦର୍ଶକ ବନ୍ଧୁ ନମସ୍କାର, କୁରେପୁଲ ଟିଭିରେ ଆପଣମାନକୁ ସ୍ୱାଗତ। ଯଦି ଆପଣ ଖରା ଦିନିଆ କାକେର ଚାଷ କରବାର୍ ଲାଗି ଚାହୁଁଛନ୍ ଆର୍ କେନ୍ ବିହନକେ ବ୍ୟବହାର କଲେ ବଢ଼ିଆ ହେତା, କେନ୍ ଭେରାଇଟିକେ ଲଗାଲେ ଅଧିକ ଲାଭ ହେତା, କେନ୍ ଭେରାଇଟି କମ୍ ଦିନ ଭିତରେ ଆୟ ହେବା ଆର୍ ଅଧିକ ସବୁ ଲାଭ ପାଇମି ବୋଲି ଯଦି ଭାବୁଛନ୍ ବଏଲେ ଇ ଭିଡିଓଟା ଆପଣଙ୍କର ଲାଗି କେତେ ନା କେତେ ଦରକାରୀ ହେ। ଖରା ଦିନିଆ ଆମେ ପାଞ୍ଚଟା ଟପ୍ ଭେରାଇଟି କେନ୍ କେନ୍ଟାକେ ବ୍ୟବହାର କରିକିରି କମ୍ ସମୟରେ ଅଧିକ ଲାଭ ପାଇପାରମା, କମ୍ ସମୟରେ ଭିଡିଓଟେ ବି ହେ। ଆସୁନ୍ ପୁରା ଡିଟେଲ ଜାନମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ଇ ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ବଜେଇ ଦେବେ, ଯେନ୍ସି ବି ନୂଆ ଭିଡିଓ ଆମେ ଛାଡ଼ଲେ ଆପଣ ପହଲାରୁ ଦେଖିପାରିବେ। ଦେଖୁନ୍, ଏନ୍ତା ହି ବହୁତକେ ତାମାନେ ଟପ୍ ଟପ୍ ଭେରାଇଟି ବିହନ ମାନେ କମ୍ପାନୀ ମାନେ ପ୍ରସ୍ତୁତ କରୁଛନ୍। ବାକି ହାଇବ୍ରିଡ୍ ବିହନ ଅଧିକ ଫଲ୍ ହେବାର୍ ଲାଗି, କମ୍ ସମୟରେ ଫଲ୍ ହେବାର୍ ଲାଗି ଆମେ ପାଞ୍ଚଟା ବିହନ ଇ ଜାଗାରେ କହି ରଖୁଛୁଁ, ଯେନ୍ଟାକି ଟପ୍ ଭେରାଇଟି। 40-45 ଦିନେ ଆପଣ ଫଲ୍ ପାଇଥିବେ ନ। ଆର୍ କାକେରଟା ଦେଖୁନ୍, ଜାନୁଆରୀରୁ ଆରମ୍ଭ କରି ଫେବୃଆରୀ ଭିତରେ ଯଦି ଆପଣ ଲଗେଇ ଦେଇ ପାରୁଛନ୍ ବଏଲେ ଆଗକେ ବହୁତ ବଢ଼ିଆ ହେଇଥିସି। ଆର୍ କେନ୍ ବିହନକେ ଲଗାବେ, ହାଇବ୍ରିଡ୍ ବିହନ ହିଁ ସବୁବେଲେ ଅଧିକ ସବୁ ଆୟ ଦେଇଥିସି। ଆସୁନ୍ କେନ୍ କେନ୍ ବିହନ ଦେଖୁନ୍। ନମ୍ବର 1 ହଉଛେ ସେମିନିସ୍ର ମାଲିନୀ ବୋଲିକିରି, ପୁରା ଏଇଟା ଭାରତ ସାରା ଇ ମାନେ ଭେରାଇଟିଟା କେତେ ନା କେତେ ଚହଲ ପଡ଼ସି। ମାଲିନୀ ବୋଲିକିରି ସେମିନିସ୍ କମ୍ପାନୀର ହାଇବ୍ରିଡ୍ଟେ, 40ରୁ 45 ଦିନେ ଏଇଥିରେ ଆପଣ ଫଲ୍ ପାଇଯିବେ। ଇଥିର୍ ପୁରା ଫଲ୍ଟା ତାମାନେ କାଣା ହେସି, 200ରୁ 250 ଗ୍ରାମ ତକ୍ ଇଟା ପୁରା ହଉଛେ। ଆର୍ ଇଟାକେ ଆପଣ ତାମାନେ ପୁରା ଲମ୍ବା ବି ଦେଖବେ ବଏଲେ 18ରୁ 20 ସେଣ୍ଟିମିଟର ଖଣ୍ଡେ ଇଟା ଲମ୍ବା ହଉଛେ, ବହୁତ ବଢ଼ିଆ। ଇଟାକେ ବି ଆପଣ ନେଇପାରବେ। ନମ୍ବର 1 ଇଟା ମାନେ ହାଇବ୍ରିଡ୍ଟା, ଇଟା ପୁରା ଗୁଚ୍ଛା ଭଲିଆ ହେଇଯିବା, ଇଟା ପୁରା ସବୁ ଆଡ଼କେ ଡିର୍ ବି ବଢ଼ିଆ ହିସାବରେ ବାହାରିଥିସି। ଇଟା ଗୁଟେ ବୁଦାରେ ଦୁଇଟାରୁ ତିନିଟା ଲେଖାନ୍ ଗଛ ଜଗାବାରଟା ହିଁ ସବୁନୁ ବଢ଼ିଆ ହେଇଥିସି। ଇଟା ହଉଛେ ସେମିନିସ୍ର ମାଲିନୀ। ଦେଖୁନ୍, ଆର୍ ଗୁଟେ ଭିଏନ୍ଆର୍ର 2 ନମ୍ବର ଯେନ୍ଟା କ୍ରିସ୍ ବୋଲିକିରି ଗୁଟେ ଆସୁଛେ, ଇଟା ଦେଖୁନ୍ 15ରୁ 17ରୁ ଦେଖୁନ୍ ଆପଣଙ୍କର 20 ସେଣ୍ଟିମିଟର ତକ୍ ଇଟା ପୁରା ଲମ୍ବା ହେଇଥିସି। 40-45 ଦିନେ ଏଥିରେ ବି ପୁରା ଫଲ୍ ହେଇଯାଇଥିସି। ଆର୍ ଇଟା ଦେଖୁନ୍ 180ରୁ 200 ଗ୍ରାମ ଖଣ୍ଡେ ଏତ୍କି ଲେଖାନ୍ ତାମାନେ ଇତାର ମାନେ ବିହନ ସବୁ ଦରକାର ପଡୁଛେ, 80ରୁ 100 ଗ୍ରାମ ଖଣ୍ଡେ ଇତାର ତାମାନେ ଓଜନ ଆସୁଛେ। ଇଟା ଭିଏନ୍ଆର୍ର କ୍ରିସ୍ ବୋଲିକିରି, ଇଟା ଗଲା ଦୁଇଟା। 3 ନମ୍ବରରେ ଯଦି ଆମେ ଦେଖମା ବଏଲେ ଯେନ୍ଟାକି ଆମେ ଭିଏନ୍ଆର୍ର କୁମୁଦ ବୋଲିକିରି ଗୁଟେ ବହୁତ ବଢ଼ିଆ କିସମଟେ ଆଉଛେ, 18ରୁ 20 ସେଣ୍ଟିମିଟର ଖଣ୍ଡେ ଲମ୍ବା ହଉଛେ, 200ରୁ 250 ଗ୍ରାମ ଖଣ୍ଡେ ଓଜନ, 350ରୁ 400 ଗ୍ରାମ ଖଣ୍ଡେ ବିହନ ଇଥିରେ ଆପଣଙ୍କୁ ଦରକାର କରବା। ଇଟା ଭିଏନ୍ଆର୍ର କୁମୁଦ ବୋଲିକିରି ଗୁଟେ କିସମଟେ ଆସୁଛେ, ସେଟାକେ ବି ଆପଣ ବ୍ୟବହାର କରିପାରବେ। ଆର୍ ଗୁଟେ କିସମ ସିଜେଣ୍ଟାର ଗ୍ଲୋସି ବୋଲିକିରି, ଇଟାରୁ 40 ବି 45 ଦିନେ ଆପଣ ଫଲ୍ ପାଇଯିବେ। 17ରୁ 21 ସେଣ୍ଟିମିଟର ତକ୍ ଇଟା ପୁରା ଲମ୍ବା ହଉଛେ, 250ରୁ 300 ଗ୍ରାମ ତକ୍ ଇଟା ପୁରା ଇଟା ତାମାନେ ଓଜନ ଆସୁଛେ, 300ରୁ 350 ଗ୍ରାମ ଖଣ୍ଡେ ଆପଣ ବିହନ ଦରକାର ହେସି। କମ୍ ଲହରେ ଇଟା ତାମାନେ କେତେ ନା କେତେ ବଢ଼ିଆ ହେଇପାରୁଛେ। ସିଜେଣ୍ଟାର ଗ୍ଲୋସି ବୋଲିକିରି ଗୁଟେ ବହୁତ ବଢ଼ିଆ ତାମାନେ କିସମ, ଇଟାକେ ଆମର ଚାଷୀ ଭାଇମାନେ ବ୍ୟବହାର କରିପାରବେ। ଆର୍ ଗୁଟେ ସିଜେଣ୍ଟାର ବି ଆସୁଛେ, ଯେନ୍ଟାକି ଟେଷ୍ଟି ବୋଲିକିରି କୁହାଯାଉଛେ। ଇଟା ଟିକେ ତାମାନେ କମ୍ ରହେସି, 16ରୁ 18 ସେଣ୍ଟିମିଟର ଖଣ୍ଡେ ଲମ୍ବା ରହେସି, 300ରୁ 400 ଗ୍ରାମ ଖଣ୍ଡେ ତାମାନେ ବିହନ ଦରକାର ପଡୁଛେ, ଆଉ 200ରୁ 250 ଗ୍ରାମ ଖଣ୍ଡେ ଇତାର ତାମାନେ ଓଜନ, ଆର୍ ଇତାର ଅମଲ ତାମାନେ କେତେ ନା କେତେ ବଢ଼ିଆ। ଇଟାକେ ଟେଷ୍ଟି ବୋଲିକିରି ସିଜେଣ୍ଟାର କୁହାହେସି, ମାନେ ଖୁବ୍ ବଢ଼ିଆ ଟେଷ୍ଟ ଇତାର ତାମାନେ ରହିଛେ। ଦର୍ଶକ ବନ୍ଧୁ ଦେଖୁନ୍, ଇନେ ଯେନ୍ତା ଆମେ କହିଲୁ ଭିଏନ୍ଆର୍ କ୍ରିସ୍, ତାପରେ ସେମିନିସ୍ର ମାଲିନୀ, ସିଜେଣ୍ଟାର ଟେଷ୍ଟି, ଭିଏନ୍ଆର୍ର କୁମୁଦ ଆଉ ସିଜେଣ୍ଟାର ଗ୍ଲୋସି। ଇ ଯେନ୍ ପାଞ୍ଚଟା କିସମ, ଯେନ୍ସି କିସମକେ ବି ଆପଣ ବ୍ୟବହାର କରିପାରବେ। ଇଟା ଖରାଟିଆ କିସମ ଏ, ଆର୍ ରୋଗ ସହନୀ ଶକ୍ତି ବି ଇ ବିହନ ମାନଙ୍କର ବହୁତ ବଢ଼ିଆ। ଠିକ୍ ହିସାବରେ ଯଦି ଆମର ଅନୁମୋଦିତ ପ୍ରଣାଳୀକେ ଅନୁମୋଦନ କରିକିରି ଆମର ଯେତ୍କି ଦରକାର ସେତ୍କି ସାର ଫାର ଦଉଛନ୍ ବଏଲେ କେତେ କେତେ ଲାଭ ଇହାଦେ ନିହାତି ହିସାବରେ ରହିଛେ। ନିହାତି ଦୁଇ କଥା ଜାନିପାରିଥିବେ ବୋଲିକିରି ଆମର ଆଶା। ଫେର୍ ଆଗକେ କିଛି ନୂଆ କଥା ଧରିକିରି କୁରୁଫୁଲ ଟିଭିରେ ହାଜିର ମୁଁ। ଦର୍ଶକ ବନ୍ଧୁ, ଆଜିର ଭିଡିଓକେ ଏଇଠାରେ ରଖୁଛୁ। ନମସ୍କାର।